ହ୍ୟାଲୋ, ଜୁହାର ବଲାଙ୍ଗୀର, କେନ୍ତା ଅଛନ୍ ସମସ୍ତେ? ଏବେ ଇଟା ମୁଇଁ ସବୁ ମୋର୍ କାମ୍ ସରେଇକିରି ଏବେ ଇଟା ମୁଇଁ ଖାନା ବନଉଛେଁ। ଆଉ ଆଜି ବନାମା ଚିଙ୍ଗଡ଼ି। ଦେଖୁନ୍, ଇଟା ସକାଲେ ଜଣେ ବିକି ଆନିଥିଲେ, ତ ରଖା ହେଇଥିଲା। ପାଇକି 120 ଟଙ୍କା ବୋଧେ ଦିଆ ହେଇଛେ ଆଉ ରଖା ହେଇଛେ। ଇଟା ମୋର୍ ଶାଶୁ ମାଟା ଭଲସେ ଧୁଇକିରି ଇମାନଙ୍କର ସେ ବାଲ୍ କି କାଣା ଯେ ଇଟା, ସେଟା ବହରେଇ ଦେଇକିରି ଏଟାକେ ତେଲେ ଟିକେ ଫ୍ରାଏ କରିଦେଇଛନ୍। ଏଇଟା ମୁଇଁ ଏବେ ଏଇଟା ବନାମି, ସେଥିର୍ ଲାଗି ଏବେ ମୁଇଁ ଲେସୁନ୍ ପିଆଜଟା ମାନେ ନିକଉଛେଁ। ନାସ୍ତା ବି ନୁହେଁ କରେ ତାର୍। ମୁଇଁ ତ ଫିସ୍ ନେଇ ଖାଏଁ ବୋଲୁନ୍ ତ, ଫିସ୍ କ୍ୟାଟାଗୋରୀର କିଛି ହିଁ ନେଇ ଖାଏଁ। ଆଉ ଘରେ ଯଦି ଫିସ୍ ବନବା ବେଲେ ମୁଇଁ ଖାନା ତକ୍ ହିଁ ନେଇ ଖାଏଁ। ଭାବୁଥିବେ ଏଇଟା କେନ୍ତା, ଲେକିନ୍ ମତେ ତାର୍ ସ୍ମେଲ୍ ବିଲକୁଲ ପସନ୍ଦ ନୁହେଁ। ଘରେ ଯଦି ବନଲେ ମୁଇଁ ସେ ବର୍ତନରେ ଖାନା ହିଁ ନେଇ ଖାଏଁ, ହେତ୍କି ମାନେ ମତେ ଇଏ ଲାଗ୍ସି। କି ଜାନେ କେନ୍ତା ଏଇଟା ମୁଇଁ ମୂଲରୁ ଏକା, ଛୋଟ୍ ଦିନୁ ଏକା ଫିସ୍‌କେ ମାନେ ବହୁତ ପସନ୍ଦ କରସି ଦେଖବାର୍ ଲାଗି, ସେମାନଙ୍କର ସାଙ୍ଗେ ଖେଲବାର୍ ଲାଗି। ହେଲେ ମୁଇଁ ଫିସ୍‌ଟା ଖାଏନି, ମାନେ ତାର୍ ସ୍ମେଲ୍‌ରୁ ହିଁ ମତେ ଉଲ୍ଟି ହେଇଯାଏସି, ତ ସେଥିର୍ଲାଗି ମୁଇଁ ଫିସ୍ ନାଇଁ ଖାଏ। ହଁ, ବନାସି ମାନେ ମୁଇଁ ବହୁତ କମ୍ ବନାସି। ଫିସ୍ ଘରେ ବନାଲେ ନାନୀ ହିଁ ବନାସନ୍, ଆଉ ନାନୀ ଏବେ ନାଇନ ବେଲେ ଇଟା ମୁଇଁ ବନଉଛେଁ। ନାଇଁ ତ ସବୁବେଲେ ଫିସ୍ ନାନୀ ବନାସନ୍। ବାପାଟା ଫ୍ରାଏ କରିଦେସନ୍, ମା ଫିସ୍ ସଫା କରିଦେସନ୍। ଆଉ ଆମେ ଯେନ୍ଟା ବନାସୁଁ ବେଲେ ମୁଇଁ ନାଇଁ ବନେ, ବହୁତ କମ୍, ଯଦି ନାନୀ ନାଇଁ ଥିବି ବେଲେ ତେବେ ବନାସି, ନାଇଁ ତ ନାଇଁ ବନେ। ଓକେ, ଠିକ୍ ଅଛେ, ମୁଇଁ ମୋର୍ କାମ୍ କରସି। ଟାଟା।